ଇଟା ଗାଇସ୍, ଇଟା ଦେଖି ପାରୁଥିବ, ଇଟା ଦେଖ, ପୁରା ଆଲୁ ଗଛର ପୁରା ଅଁଟା ଭାଙ୍ଗିଗଲା, ମାନେ ଝୁରୁମୁରେଇଗଲା, ଇଏ ହେଇଗଲାନ। ମାନେ ଇ ଆଲୁ ମାନେ ଅଗାଡ଼ି ଗଛଟା ଆଖରି ଥିଲା, ମାନେ ଏଥି ଫଲ୍ ଫୁଲ୍, ମାନେ ତଲେ ଆଲୁ ଫଲ୍ ଇଏ ହେଇକିରା କିନି, ମାନେ ଗଛଟା ଫଲି ଆଦି ମରଲା ତାଗିଲା, ମାନେ ଅଁଟା ଭାଙ୍ଗିଲାନ। ଇଟା ଦେଖ। Hello, welcome to my YouTube channel AS Subhagya Official new vlog। ଆପଣମାନଙ୍କୁ ସ୍ୱାଗତ। ଆଜ୍ ନ୍ୟୁ ବ୍ଲଗ୍ ହଉଛେ, ଆଜ୍ ଆଲୁ ବିଷୟରେ ଦେଖ। ଆଜ୍ ଆଲୁ ଚାଷର ମାନେ କରିଥିନୁ, ମାନେ ଆଜ୍ ଦେଖ ଗୁଟେ ଗୁଟେ ଗଛ୍ ଥି ପୁରା ଆଲୁ ଗଛର ପୁରା ଅଁଟା ଭାଙ୍ଗିରା ମରଲା ଲେଖେ ହେଇଗଲାନ। ଚଲ ତୁମକେ ଭିଡିଓ ଥି ଦେଖାବି। ଏଇଟା ଦେଖିପାରୁଥିବ, ଏଇଟା ଗୁଟେ ଗୁଟେ ଗଛ୍, ଏଇଟା ଦେଖ ମରଲା ଲେଖେ ହେଲାନ। ଆଉ ଇ ସାଇଡ୍ ଆଡ଼େ ପୁରା ଗଛ୍ ଗୁରା କେତେ ମରିଗଲାନ, ଏଇଟା ଦେଖିପାରୁଥିବ। ଦେଖ, ଏଇଟା ଗଛର, ମାନେ ଆଲୁ ଗଛର ଏଇଟା ଅଁଟା ଭାଙ୍ଗିଗଲାନ, ଏଇଟା ଦେଖ। ଏ ଦେଖିପାରୁଥିବ, ମାନେ ଆଲୁ ହୋଇ ଆସଲାନ। ଏଇଟା ଭାଗେ ଭାଗେ ଗଛ୍ ଗୁରା ଅଗାଡ଼ି ହେଇଛେ, ଫଲ୍ ଧରିକିରା ଅଛି, ଇଏ ହେଇଛେ ବେଲେ। ଏଇଟା ଦେଖ, ଅଁଟା ପୁରା କେନ୍ତା ଭାଙ୍ଗି ଯାଇଛେ ଏଇଟା ଆଲୁ ଗଛ୍ ଗୁରା। ଏଇଟା ଦେଖିପାରୁଥିବ। ଗାଇସ୍, ଏଇଟା ଦେଖିପାରୁଥିବ, ଏଇଟା ଦେଖ, ପୁରା ଆଲୁ ଗଛର ପୁରା ଅଁଟା ଭାଙ୍ଗିଗଲା, ମାନେ ଝୁରୁମୁରେଇଗଲା, ଇଏ ହେଇଗଲାନ। ମାନେ ଇ ଆଲୁ ମାନେ ଅଗାଡ଼ି ଗଛଟା ଆଖରି ଥିଲା, ମାନେ ଏଥି ଫଲ୍ ଫୁଲ୍, ମାନେ ତଲେ ଆଲୁ ଫଲ୍ ଇଏ ହେଇକିରା କିନି, ମାନେ ଗଛଟା ଫଲି ଆଦି ମରଲା ତାଗିଲା, ମାନେ ଅଁଟା ଭାଙ୍ଗିଲାନ। ଏଇଟା ଦେଖ, ପୁରା ଝୁରୁମୁରାଲା ଏଇଟା ଇଏ ହେଇଯାଇଛେ ପୁରା। ଆଉ ବାକି ଗଛ୍ ଗୁରା ନିହା ହୁଏ, ଏଇଟା ଦେଖିପାରୁଥିବ ଗାଇସ୍। ମାନେ ଶାଗ ଶାଗା ଦିଶୁଛେ ନ, ମାନେ ଯେନ୍ଟା ଜଷ୍ଟ ଅଗାଡ଼ି ହେଇଛେ କିନି, ସେଟା କିନି ଆଦି ଅଗାଡ଼ି ମାନେ ଗଛ୍ ଆଁକରିକିରା, ମାନେ ଗଜା ଯେନ୍ ବେଶୀ ଦେଇଥିଲା, ଅଗାଡ଼ି ଆଁକରିଛେ, ମାନେ ସେଟାକେ ଜଲ୍ଦି ଫଲ୍ ଧରି ଦେଇଛେ ଆଲୁ ଫଲ୍। ଆଉ ବାକି ଗଛ୍ ଗୁରା ନିହା ହଏ। ଏଇଟା ଦେଖ, ମାନେ ଗଛ୍ ଗୁରା ଶାଗୁଆ ଶାଗୁଆ ଅଛେ ନ, ମାନେ ପୁରା ଇଏ ଅଛେ। ଏଇଟା ଦେଖିପାରୁଥିବ ଗାଇସ୍। ଏଇଟା ହଁ ଆଲୁ, ଆମର୍ ଆଲୁ ବାଏର୍ ପୁରା ଆଲୁ ମାନେ ଗଛଟା ପୁରା ଏକଦମ୍ ବଢ଼ିଆ ବଢ଼ିଛେ କହନି ହଉ ଗାଇସ୍। ଏଇଟା ବାଦାମ, ଏଇଟା ଦେଖିପାରୁଥିବ ଗାଇସ୍, ମାନେ ବାଦାମ କୁଡ଼ା କଚା କରିକିରା ପାଏନ୍ ଦେଇକିରା ସାର୍ ଦେଇକିରା ଇଏ କରି ଦେଇଛେ, ପୁରା ରେଡି ହେଇଛେ। ଏଇଟା ପାଏନ୍ ଦେଖ, ଏଖେନ୍ ଟିକେ ପୁରା ଗଛଟା ଟିକେ ଅଲଗା ଦିଶୁଛେ, ମାନେ ଭଲ୍, ମାନେ ବଡ଼୍ ଟିକେ ଦିଶୁଛେ, ପୁରା ବଢ଼ଲା ଲେଖେ ଏଖେନ୍। ମାନେ ଦୁଇ ଚାମ୍ପ କୁଡ଼ିକିରା, ମାନେ ଗାର୍ ଘିଚିକିରା ସାର୍ ଦେଇକିରା ମାନେ ପାଏନ୍ ଦେଇ ଦେଇଥିଲୁନ ଗାଇସ୍। ଏଇଟା ସୁନ୍ଦର ଭାବେ ଦେଖ କେନ୍ତା ବାଦାମ ହେଇଛେ, ଆଉ ଗଛ୍ ଗୁରା କେତେ ଲେଖା ହେଇଗଲାନ, ଏଇଟା ଦେଖିପାରୁଥିବ ଗାଇସ୍। ଏଇଟା ବାଦାମ ଦେଖ କେଡ଼େ ସୁନ୍ଦର ଭାବେ ଗଛ୍ ବଢ଼ଲାନ। ଏଇଟା ଆଲୁ ଦେଖ, ଆଲୁ ହୋଇ ଆସଲାନ, ଗଛ୍ ଗୁରା ଗୁଟେ ଗୁଟେ ଝିରମୁରେଇଛେ। ଏଇଟା ଦେଖିପାରୁଥିବ ଗାଇସ୍, ବାଦାମ, ତାର ସିଆଡ଼େ ଅଛି ପିଆଜ, ଭେଣ୍ଡି ଅଛେ, ଆଦି ନାନା ପ୍ରକାର ପନିପରିବା ଚାଷ।